ହ୍ୟାଲୋ ଭିଉଅର୍ସ, ଜୟ ମା ସମଲେଇ। ମୁଇଁ ସୋନି ପଟେଲ, ସ୍କେଲ୍ପର ସୋନି ମୋର୍ ୟୁଟ୍ୟୁବ୍ ଚ୍ୟାନେଲ୍‌କେ ଆପଣମାନକେ ସ୍ୱାଗତ କରୁଛେଁ। ଯେନ୍ତା କି ପ୍ରିଭିୟସ୍ ଭିଡ଼ିଓରେ ମୁଇଁ କହିଥିଲି, ସେୟାର ମାର୍କେଟ ବାରେ ଆପଣମାନକେ ବେସିକ୍‌ରୁ ବତାବି କହିକି। ବେଲେ ଆଉ ଲେଟ୍ ନି କରୁନ୍, ଚାଲ ଜାନ୍‌ମା ସେୟାର ମାର୍କେଟଟା କାଣା ଏ, କେତେ ପ୍ରକାର ଥିସି, ଆଉ କେନ୍ ମାର୍କେଟର ଟାଇମିଂ କେନ୍ତା ଆଏ। What is share market? A place where regular gathering of people for purchase and sell on internet. ମାନେ ସିମ୍ପଲ୍ ଭାଷାଥି କହେବାର୍ ଲାଗି ଗଲେ ସେୟାର ମାର୍କେଟଟା ଗୁଟେ ବଜାର ଆଏ, ଯେନେ କି ସବୁଦିନ ଲୋକମାନେ ଆସିକି ଘିନା ବିକା କରସନ୍, ସିର୍ଫ ବାଏ ଆଣ୍ଡ ସେଲ୍ ହିଁ କରବାର୍ ଥିସି। ଯିଏ ବାଏ କରସି ତାକେ ବାୟର୍ସ କହେସନ୍, ଆଉ ଯିଏ ସେଲ୍ କରସି ତାକେ ସେଲର୍ କହେସନ୍। ଯେନ୍ତା କି ଆମେ ନର୍ମାଲି ମାର୍କେଟ ଯିସୁଁ ବେଲେ ଦୁକାନୀମାନେ ସେଲ୍ କରସନ୍ ଆଉ ଆମେ ବାଏ କରସୁଁ ତାଙ୍କର୍‌ନୁ ସବଜି ୟା ଗ୍ରୋସରୀ ଆଇଟମ୍ସ ୟା କିଛି ଭି। ଆଉ ଯଦି ଆମେ କିଛି ଚାଷ୍ କରିଥିମା, ସେ ଜିନିଷ୍‌କେ ନେଇକି ଯଦି ବଜାରରେ ବିକମା, ସେ ଟାଇମ୍‌ରେ ଆମେ ସେଲର୍ସ ହେମା ଆଉ ଗ୍ରାହକମାନେ ବାୟର୍ସ ହେବେ। ସେମ୍ ଏନ୍ତା ହିଁ ସେୟାର ମାର୍କେଟରେ ଜଣେ ସେଲ୍ କରଲେ ଜଣେ ବାଏ କରସି, ଆଉ ଜଣେ ବାଏ କରଲେ ଜଣେ ସେଲ୍ କରସି। ଲେକିନ୍ ଆମେ ବଜାର ଗଲେ hand to hand buy sell କରସୁଁ, କିନ୍ତୁ ସେୟାର ମାର୍କେଟରେ ଇଣ୍ଟରନେଟ୍ ଦ୍ୱାରା ବାଏ ଆଣ୍ଡ ସେଲ୍ ହେସି। ଏବେ ଆପଣମାନେ ଭାବୁଥିବେ କାଣା ସେୟାର ଏ କହିକି। ସିମ୍ପଲ୍ ଭାଷାରେ ଆପଣମାନକେ କହେବାର୍ ଲାଗି ଗଲେ ଗୁଟେ କମ୍ପାନୀର କିଛି ଅଂଶର ଭାଗିଦାରୀ ବନବାର୍, ଯେନ୍‌ଥିରେ କି କମ୍ପାନୀର ଯେତ୍‌କି ଆପଣମାନେ ସେୟାର ଇନଭେଷ୍ଟ କରିଥିବେ, ସେତ୍‌କିର ଆପଣ ମାଲିକ ବନଲେ। ଲେକିନ୍ କମ୍ପାନୀର ଯଦି ପ୍ରଫିଟ୍ ହେଲେ ଆପଣକେ ଭି ତାର୍ ଲାଭାଂଶ ମିଲବା, ଆଉ ଯଦି ଲସ୍ ହେଲେ ଆପଣଙ୍କର ଭି କ୍ଷତି ହେବା। ଏବେ ଭି ଆପଣମାନଙ୍କ ମନରେ କିଛି କିଛି ଡାଉଟ୍ ଆସୁଥିବା, ଲେକିନ୍ ଆଗକେ ବହୁତ ସାରା ଭିଡ଼ିଓ ଆସବା, ଯେନ୍‌ଥିକି ଦେଖିକି ଧୀରେ ଧୀରେ ଆପଣମାନେ ଆସାନୀରେ ବୁଝି ପକାବେ। ଖାଲି ଧୈର୍ଯ୍ୟର ସହିତ ଭିଡ଼ିଓମାନକେ ବିନା ସ୍କିପ୍ କରିକି ଦେଖବେ ହେଲେ ବୁଝି ପାରବେ। ଏବେ ଆମେ ଜାନମା ମ୍ୟାକ୍ସିମମ୍ ଲୋକ୍ କେନ୍ କେନ୍ ମାର୍କେଟରେ ଟ୍ରେଡ୍ କରସନ୍। ଗୁଟେ ହେଲା ଆମର୍ ଇଣ୍ଡିଆନ୍ ମାର୍କେଟ, ସେକେଣ୍ଡ ହେଲା ଫରେକ୍ସ ମାର୍କେଟ, ଥାର୍ଡ ହେଲା କ୍ରିପ୍ଟୋ ମାର୍କେଟ, ଫୋର୍ଥ ହେଲା ବାଇନାରୀ ମାର୍କେଟ। ମେନ୍ କରିକି ବେଶୀ ଲୋକ୍ ଇ ଚାରିଟା ମାର୍କେଟରେ ହିଁ ଟ୍ରେଡିଂ କରସନ୍। ବେଲେ ଚାଲୁନ୍ ଏଖେନ୍ ଜାନମା କେନ୍ ମାର୍କେଟର ଓପନ୍ ଆଣ୍ଡ କ୍ଲୋଜ୍ ଟାଇମ୍ କେନ୍ତା ଏ। ପହେଲା ଆସଲା ଆମର୍ ଇଣ୍ଡିଆନ୍ ମାର୍କେଟ। ତାର୍ ଓପନ୍ ଟାଇମ୍ ହେଲା ମର୍ଣ୍ଣିଂ 9:15 AM two 3:30 PM ତକ୍ ଚାଲସି। ଲେକିନ୍ ଆମର୍ ଇଣ୍ଡିଆନ୍ ମାର୍କେଟରେ ସବୁ ସଟରଡେ, ସଣ୍ଡେ ଆଣ୍ଡ ସବୁ ନ୍ୟାସନାଲ୍ ହଲିଡେ ମାନକେ କ୍ଲୋଜ୍ ଥିସି। ବାକି ମଣ୍ଡେରୁ ଫ୍ରାଇଡେ ଓପନ୍ ଥିସି। ନେକ୍ସଟ ଜାନମା ଆମେ ଫରେକ୍ସ ମାର୍କେଟର ଟାଇମିଂ। ୱାର୍ଲଡର ସବୁନୁ ବଡ଼ ପ୍ଲାଟଫର୍ମ ଫରେକ୍ସ ମାର୍କେଟ ଏ, ଯେନେ କି ଟ୍ରିଲିୟନ ଲୋକ୍ ଟ୍ରେଡ୍ କରସନ୍। ହେଥିଲାଗି ଇ ମାର୍କେଟଟା 24 ଆୱାର୍ସ ଓପନ୍ ଆଏ। ଲେକିନ୍ ମଣ୍ଡେ 3:30 AM ନୁ ଓପନ୍ ହେସି ଆଉ ସଟରଡେ 2:30 AM କେ କ୍ଲୋଜ୍ ହେସି। ଫରେକ୍ସ ମାର୍କେଟଟା ମେନ୍ କରିକି ଚାରିଟା ସେସନରେ ଟ୍ରେଡ୍ ହେସି। ଗୁଟେ ହେଲା ସିଡନୀ ସେସନ୍, ସେକେଣ୍ଡ ହେଲା ଟୋକିଓ ସେସନ୍, ଥାର୍ଡ ହେଲା ଆମର୍ ଲଣ୍ଡନ ସେସନ୍, ଆଉ ଲାଷ୍ଟଟା ହେଲା ଆମର୍ New York session. First session Sydney session, ଯେନ୍‌ଥିରେ କି ମାର୍କେଟ 3:30 AM ଥି ଓପନ୍ ହେସି ଆଉ 12:30 PM ରେ କ୍ଲୋଜ୍ ହେସି। ଆଉ ସେକେଣ୍ଡଟା ହେଲା ଆମର୍ ଟୋକିଓ ସେସନ୍, ଯେନ୍‌ଥିରେ କି ମାର୍କେଟ 5:30 AM ରେ ଓପନ୍ ହେସି ଆଣ୍ଡ 2:30 PM ରେ କ୍ଲୋଜ୍ ହେସି। ଥାର୍ଡ ହେଲା ଆମର୍ ଲଣ୍ଡନ ସେସନ୍, ଯେନ୍‌ଟା କି 1:30 PM ରେ ଓପନ୍ ହେସି ଆଣ୍ଡ 10:30 PM ରେ କ୍ଲୋଜ୍ ହେସି। ଆଉ ଲାଷ୍ଟ ହେଲା ନ୍ୟୁୟର୍କ ସେସନ୍, ଯେନ୍‌ଥିରେ କି 6:30 PM ରେ ମାର୍କେଟ ଓପନ୍ ହେସି ଆଣ୍ଡ 2:30 PM ରେ କ୍ଲୋଜ୍ ହେସି। ଏନ୍ତା ହିଁ ଫରେକ୍ସ ମାର୍କେଟଟା 24 ଆୱାର୍ସ ଓପନ୍ ଥିସି, ଯେନ୍‌ଥି ଦ୍ୱାରା କି ୱାର୍ଲଡର କେନ୍ସି ଭି ଦେଶ ତାଙ୍କ ଟାଇମ୍‌ରେ ସେମାନେ ଟ୍ରେଡ୍ କରି ପାରସନ୍। ଯଦି ଆମର୍ ଇଣ୍ଡିଆନ୍ ମାନେ ଫରେକ୍ସ ମାର୍କେଟରେ ଟ୍ରେଡ୍ କରବାର୍ ଲାଗି ଚାହେଁବେ, ହେଲେ ତାଙ୍କର୍ ଲାଗି ବେଷ୍ଟ ଟାଇମିଂ ହଉଛେ 6:30 PM two 10:30 PM, ଯେତେବେଲେ କି ଲଣ୍ଡନ ସେସନ୍ ଆଉ ନ୍ୟୁୟର୍କ ସେସନ୍ ଚଲୁଥିସି। ଏବେ ଆମର୍ ନେକ୍ସଟ ଆସଲା କ୍ରିପ୍ଟୋ ଆଣ୍ଡ ବାଇନାରୀ ମାର୍କେଟ। ଇ ଦୁହିଟା ମାର୍କେଟର ଓପନ୍ ଟାଇମ୍ 24x7 ଆଏ, ଆଉ ମାର୍କେଟରେ କିଛି ହୋଲିଡେ ଭି ନି ଥାଏ। ଆପଣମାନେ ଯେତେବେଲେ ଭି ଚାହେଁଲେ ଟ୍ରେଡ୍ କରିପାରବେ। ଏନ୍ତା ଭି ବହୁତ ଜଣ ଅଛନ୍, ଯେନ୍‌ମାନେ କି ତାଙ୍କର୍ ଜବ୍ ଲାଗି ଟ୍ରେଡ୍ କରି ନି ପାରନ୍। ସେମାନେ ଫରେକ୍ସ, କ୍ରିପ୍ଟୋ ୟା ବାଇନାରୀ ମାର୍କେଟରେ ଟ୍ରେଡ୍ କରିପାରବେ। ୱେଟ୍ କରୁନ୍, ନେକ୍ସଟ ଭିଡ଼ିଓରେ ମୁଇଁ ଗୁଟେ ଗୁଟେ କରି ସବୁ ମାର୍କେଟର ବାରେ ପର୍ଟିକୁଲାର ଭିଡ଼ିଓ ନେଇକି ଆସବି। ଆଉ ପ୍ଲିଜ୍ ମୋର୍ ଚ୍ୟାନେଲ୍‌କେ ଲାଇକ୍, ସବସ୍କ୍ରାଇବ୍ କରିଦଉନ୍, ଯେନ୍‌ଥି କି ମୁଇଁ ଯେନ୍ ଭିଡ଼ିଓମାନେ ଅପଲୋଡ଼ କରବି, ତାର୍ ନୋଟିଫିକେସନ୍ ଆପଣମାନଙ୍କର୍ ପାଖ୍‌କେ ପହେଲା ଯିବା, ଯେନ୍‌ଥି କି ଆପଣମାନେ ପହେଲା ଦେଖିପାରବେ। ନେକ୍ସଟ ପାର୍ଟ ଲାଗି ୱେଟ୍ କରୁନ୍। Thank you.